ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ଭଲସେ ଅଛୁଁ। ଆଜି ଶନିବାର, ଚାଲୁନ୍ ଯିମା ଆମର୍ ଗାଁ ଶନି ମନ୍ଦିର୍। ଏଟା ମୁଇଁ ତଲକେ ପଲେଇ ଆସଲି, ପୂଜା ସାମାନ ବାହାର କଲି, ନଡ଼ିଆ, ଧୂପକାଠି, ସିନ୍ଦୁର, ବତୀ ବୁତା ବାହାର କଲି, ଆଉ ମୁଇଁ ସବୁ ଧରଲି। ଆଉ ମୁଇଁ ମନ୍ଦିର୍ ଯିବାର୍ ଲାଗି ପଲେଇ ଆସଲି ବାଟ୍କେ। ବାଟ୍କେ ମୁଇଁ ପଲେଇ ଆସଲି। ଆସଲୁ ସବୁ ସାଙ୍ଗ ହେଇକି ସଭେ ଯାଏସୁଁ। ଦେଖାବାରଟା ଏକା ତ ମୋରଟା ଦେଖଉଛେନ। ବର୍ଷା ହେଇଥିଲା, ଦେଖୁନ୍ କେତେ ପାଏନ୍ ଥିଲା ଯେ ବାକି ଛତା ଛତି ଧରିକି ନିଜେ ପାଏନ୍ ପକାବା କି କେନ୍ତା ଯେ ପାଗ୍ ତ ହେନ୍ତା କରୁଥିଲା। ତାରପରେ ଆମେ ପଲେଇ ଆଇଲୁ ଅର୍ଦ୍ଧନାଗେଶ୍ୱର ମନ୍ଦିର୍। ଏଟା ଜଣେ ପର୍ସନାଲ୍ ବନେଇଛନ୍ ଆଉ ଭିତର୍ ବହୁତ ବଢ଼ିଆ ହେଇଛେ ଦେଖୁନ୍। ଆଉ ବଢ଼ିଆ ହେଇଛେ, ଭିତର୍ ବି ବଢ଼ିଆ ହେଇଛେ। ସବୁବେଲେ ଖୋଲା ନି ହୁଏ, ପ୍ରାୟ ବନ୍ଦ ଥିସି। ସେ ନିଜେ ଏକା ପୂଜା କରସନ୍ ବେଲେ ସନ୍ଧ୍ୟା ଟାଇମ୍କେ ସନ୍ଧ୍ୟା ଦେବାର୍ ଲାଗି ଖୋଲସନ୍। ଏଟା ହନୁମାନ ମହାପ୍ରଭୁଟେ ଅଛନ୍ ଦେଖୁନ୍। ଆଉ ଏତ୍କି ଦୂର ନହେଲେ ଏକା ଶିବ ମନ୍ଦିର୍ ଆଉ ଟିକେ ଦୂର୍ ଅଛେ, ଆମର୍ ଘରୁ ବନେ ଟିକେ ଦୂର୍ ଅଛେ, ଚାଲି ଚାଲି ଆସବାର୍ ଲାଗି ଭଲ୍ ଲାଗ୍ସି। ଏଟା ବନ୍ଦ ଏ, ଶିବ ମନ୍ଦିର୍ ବନ୍ଦ ଏ, ଏନ ବରକଟା କହେସନ୍ ଏଟାକେ। ତାରପରେ ଏନୁ ଆସିକିରି ଆସଲୁ, ଏନ ପିପଲ୍ ଗଛଟେ ଅଛେ, ପିପଲ୍ ଗଛନୁ ପୂଜା କଲୁ। ଆଉ ପିପଲ୍ ଗଛନୁ ପୂଜା ସାରିକିରି ତାରପରେ ଆମେ ପଲେଇ ଆସଲୁ ଶିବ ମନ୍ଦିର୍ ଭିତରକେ। ଶିବ ମନ୍ଦିର୍ ଭିତରକେ ବୋଲେ ହେନ ସବୁ ମନ୍ଦିର୍ ଅଛେ, ଶନି ମନ୍ଦିର୍ ଅଛେ, ଭୈରବ ମନ୍ଦିର୍ ଅଛେ। ତାରପରେ ଏଟା ପଲେଇ ଆସଲୁ ଆମେ ମନ୍ଦିର୍ ଭିତରକେ। ମୁଇଁ ପୂଜାପୂଜି ସାରଲି ଆଉ ମନ୍ଦିର୍ ଭିତର୍ ମାନେ ଚାଲୁନ୍ ଦେଖାମି। ମୋର୍ ଭିଡିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମନେ ସିଓର ଜନାବେ। ଭଲ୍ ଲାଗୁଛେ ବୋଲେ ଫ୍ୟାମିଲି ଫ୍ରେଣ୍ଡନେ ସେୟାର କରବେ ଆଉ ଲାଇକ୍ଟେ ତ ସିଓର କରବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ ବି କରବେ। ଏଟା ଶିବ ମନ୍ଦିର ଭିତରେ ଦେଖୁନ୍ କେତେ ବଡ଼ ଅଛେ ମନ୍ଦିର୍, କେତେ ଭଲ୍ ଲାଗ୍ସି। ଏନ ତ ଜହ କରି ଭଲ୍ ଲାଗ୍ସି ଶିବରାତ୍ରି ବେଲେ। ଶ୍ରାବଣ ମାସର୍ ସୋମବାର ଦିନ ବି ବହୁତ ଭିଡ଼ ହେସନ୍। ବାକି ଏଟା ଶନିବାର, ଆମେ ଶନିବାର ଦିନ ଯାଇଥିଲୁ। ଉପରବେଲା ବଢ଼ି ପୁର ଟିକେ ଯାଇଥିଲୁ, ଟିକେ ଫ୍ରି ଥିଲେ, ଟିକେ ଗଲେ କି ଲୋକ୍ ଭିଡ଼ ହେସନ୍। ଭଲ୍ ଲାଗ୍ସି। ଏବାରେ ଦେଖୁନ୍ ସବୁ କେତେ ସାଫ୍ ସୁତରା, କେତେ ବଢ଼ିଆ ହେଇଛେ ମନ୍ଦିର୍, ବହୁତ ଭଲ୍ ଲାଗ୍ସି ଆସଲେ। ଟିକେ ଟିକେ ବସସୁଁ ଆଉ ଯାଏସୁଁ, କେବେ ଶନିବାର ହେବା ଆସ୍ମୁ ବୋଲି ଭାବୁଥିସୁଁ ଏକା। ତାରପରେ ବାଟ୍ ଆଡ଼କେ ପଲେଇ ଆସ୍ଲି। ଏଟା ଭୈରବ ମା'ଙ୍କର୍ ମନ୍ଦିର୍ ଏ। ବର୍ଷା ହଉଥିଲା ବୋଲେ ଭଲସେ ପୁରା ଦେଖି ନାଇଁ ହଉଥି, ବର୍ଷା ହଉଥିଲା ନୁ ପୁରା ବିଲ୍ ବୁଡ଼ା ଅନ୍ଧାର ତ। ଏଟା ଭୈରବ ମନ୍ଦିର୍ ଏ। ତାରପରେ ହନୁମାନ ମନ୍ଦିର୍ ଅଛେ, ଚାଲୁନ୍ ଦେଖାମି। ଏଟା ହନୁମାନ ମନ୍ଦିର୍ ଏ, ଦେଖୁନ୍ ସମସ୍ତେ ଆଏସନ୍, ପୂଜା କରସନ୍ ଏନୁ, ଭଲ୍ ଲାଗ୍ସି। ମନ୍ଦିର୍ ବହୁତ ବଢ଼ିଆ ହେଇଛେ। ବର୍ଷା ହଉଥିଲା ବୋଲେ ପୁରା ଭଲ୍ କରି ଦେଖି ନାଇଁ ହେବା। ନେକ୍ସଟ ପାଲି ଆଇଲେ ଭଲ୍ କରି ଦେଖାମି ସବକୁ, ଭଲସେ କିନ୍ଦରି ବି ନାଇଁ ହେବା ଟିକେ। ତାରପରେ ଏଟା ଶନି ମନ୍ଦିର୍। ଶନି ମନ୍ଦିର୍ ନୂଆ ବନିଛେ, ଏବେ ଡିସେମ୍ବର ମାସେ ବନିଛେ। ଡିସେମ୍ବର ମାସେ ପ୍ରତିଷ୍ଠା ହେଇଥିଲା, ବହୁତ ଧୁମଧାମ ସେ ହେଇଥିଲା। ଦେଖୁନ୍ ଏଟା କେତେ ଭିଡ଼ ଅଛନ୍। ବର୍ଷା ହଉଥିଲା ବୋଲେ ବତୀ ଆଉ ଧୂପକାଠି ଭିତରେ ଏକା ଜଲଉଥିଲୁ ସମସ୍ତେ, ନାଇଁହେଲେ ବାହାରେ ଜାଲସୁଁ, ମନ୍ଦିର୍ ସଫା ସୁତରା ଲାଗ୍ସି। ଆମେ ପୂଜା ସାରିକିରି ଏଟା ପଲେଇ ଆସ୍ଲୁ, ପିପଲ୍ ଗଛେ ପୂଜା ହଉଥିଲା ଦେଖୁନ୍। ତାରପରେ ଆଉ ଜଣେ ନିନି ଅଛନ୍, ସୁଟିଂ କରୁଛନ୍, ସେ ପଛେ ପଛେ ଆଉଛନ୍। ଆମେ ତିନି ଚାରି ଲୋକ୍ ଯାଉଛୁଁ। ଇହାଦେ ଗଲା ବେଲେ ଅର୍ଦ୍ଧନାଗେଶ୍ୱର ମନ୍ଦିର୍ ସାୟଦ୍ ଖୁଲା ହେଇଥିବା, ଅନ୍ଧାରି ବସିଥିଲାନ। ହେତ୍କି ବେଲେ ପୂଜା କରସନ୍, ଏତେ ଖୁଲା ହେଇଛେ ଦେଖୁନ୍। ଯେ ମନ୍ଦିର୍ ବନେଇଥିଲେ ସେ ନିଜେ ଏକା ପୂଜା କରସନ୍। ଦେଖୁନ୍ ଆଳତି ଦଉଛନ୍। ଜୟ ଜଗନ୍ନାଥ, ଜୟ ଜଗନ୍ନାଥ।